ସକାଳୁ ସକାଳୁ ଉଠଲା ଆଉ ସଂକେତ ଇପି ବନାଲା ଆଉ ତାର୍ ଭାଇକେ ବି ଦେଲା, ଖାଉଛେ ତାମାନେ। ଚାର୍ଜ କରିଛେ ପରେ। ସ୍କୁଲ ଯିବା, ନିଜେ ରେଡ଼ି ହେଇଛେ। ମୋର୍ ଦିଦି ନି ବାହାର କରିଦିଏ, ରେଡ଼ି ନି କରେ, ନିଜେ ରେଡ଼ି ହେସି। ଜିଜୁ ମାଛ ଆନିଥିଲେ, ଏଇଟା ମାଛ ରାନ୍ଧିଛେ ମୁଇଁ। ତାଙ୍କ ଘରେ ଦୁଇଟା ବିଲେଇ ପୋଷିଛନ୍। ବିଲେଇ ଛୁଆ। ମାଛ। ମନି ମାଛ ରାନ୍ଧିଛନ୍। ଆଜି ମାଛ ତରକାରୀ ହଉଛେ। କେନ୍ତା ଲାଗ୍ବା ଯେ? ଇଟା ଆମର୍ ବିଲେଇ ନାଚୁଛେ। ନାଇଁ, ଭଲ୍ ଲାଗ୍ସି ଆମର୍ ରିମାର ହାତରନ୍ଧା ମାଛ ତରକାରୀ, ପୁରା ବେଷ୍ଟ ଟୁ ବେଷ୍ଟ। ଇଟା ଆମର୍ ବିଲେଇ ଛୁଆ, ଇଟା ଧରିଛେ। ଦେଖ, ଇଟା ମାଛ ଟୁନ। ଆମର୍ ବିଲେଇ। ମୋର୍ ଦିଦି ଇଟା ଦେଖ, ମୋର୍ ମା, ମୋର୍ ମନିକେ ସବୁ ମାଛ ତରକାରୀ ବଢ଼ିଆ ରାନ୍ଧସି, ଟେଷ୍ଟି ରାନ୍ଧସି ବୋଲି ଘୁରତଉଛେ। ତାପରେ ନି ରାନ୍ଧେ, ମତେ ରନ୍ଧି କରିଛେ ଏଇଟା, ଆଉ ମତେ ଘୁରତଉଛେ। ଇଟା ଦେଖ, ଆମର୍ ବିଲେଇ ଛୁଆ ଖେଲୁଛେ ଇଟା। ଏଇଟା ହଉଛେ ମୁଇଁ। ହେଲା। ଇଟା ରାତିରେ ଆମେ ମଣ୍ଡା, ସିଝା ମଣ୍ଡା କରୁଛୁଁ। ମା ଇଟା ସିଝା ମଣ୍ଡା ବନେଇ ଦଉଛନ୍। ତିନ୍ ଜଣ। ଇଟା କଣା ବନୁଛେ, ଇଟା ମଣ୍ଡା ବନବା, ସିଝା ମଣ୍ଡା। हो गई है। अब पट्टी शुरू हो गई है। କାର୍ ଇଟା? ଇଟା ସକାଳୁ ବେଲାକେ ଇଟା ଜିଜୁ ମାଂସ ଆନି ଦେଇଥିଲେ। ଇଟା ଦିଦି ମାଂସ ତରକାରୀ କରବା। ମଟନ୍ ହେବା। ଅଣ୍ଡା। ମା ଲାଗି କାଣା କରିଦେଲୁ ନ କି ନି? ମୋର୍ ଦିଦିକେ ମାଂସ ଝୁଳ ବହୁତ ଭଲ୍ ଲାଗ୍ସି। ମତେ ରାନ୍ଧ ବୋଲୁଥିଲା, ମୁଇଁ ନି ରାନ୍ଧି, ତାପରେ ରାନ୍ଧୁଛି। କାଣା ଖାଉଛୁ ବାବୁ? ଖାଉଛୁ ବେଟା? ଖା। ମୋର୍ ଦିଦି ମାଂସ ତରକାରୀ ବହୁତ ସୁନ୍ଦର ରାନ୍ଧସି। ଏଇ। ନୁନ୍ ଟିକେ ଦେଇଛି। ରାନ୍ଧି ରୁନ୍ଧା ସାରିଲା ଆରୁ ଏଟା ବାଢ଼ି ଦଉଛନ୍ ଜିଜୁ। ସଂକେତ ଖାଲି ଉତ୍ପାତ ହଉଛି ଏନ ସବୁବେଲେ, ଯେତେବେଲେ ଦେଖ ଦୁଷ୍ଟ ହଉଛି। କାଁ ହଉଛ ରେ? ଶ୍ରେୟନ୍ ଯେତେ ଖୁଆଲେ ବି ନି ଖାଏ, ତାର୍ ମା କେନ୍ତା ରିସ୍ମି ହେବା ଦେଖୁନ୍। ତାର୍ ମା ପୁରା ରିସ୍ମି ହେଇଯାଉଛି। ରାତିରେ ଜିଜୁ ଅଣ୍ଡା କାଣା ଗୁଟେ ଏଟା ବନଉଥିଲେ, ଅଣ୍ଡା ଭଜା କାଣା ବୋଲୁଥିଲେ ଗୁଟେ, ଏଟା ବନେଇ ଦଉଛନ୍ ଛୁଆମାନଙ୍କର୍ ଲାଗି। ମୋର୍ ଦିଦି ଅଟା ଚଟକୁଛେ, ରୁଟି କରବା ଯେ। କାଣା ଏଟା ବନଉଛ ଜିଜୁ? ଏ ଛୁଆମାନଙ୍କର୍ ଲାଗି ରାତିରେ ଏଟା ଅଣ୍ଡା ଅମଲେଟ୍ କାଣା ଯେ ବନେଇ ଦଉଛନ୍। ଏନ୍ତା ଏନ୍ତାରେ ବନେଇ ଦଉଛନ୍। ଛୁଆମାନକେ ଖୁଏଇ ଦଉଛନ୍। ଶ୍ରେୟନ୍ ଖାଲି ଫୋନ୍ ଫୋନ୍ ହେଇଯାଉଛେ, କିଛି ଖାନା ପିନା ନି କରବା। ଏଟା ସକାଳୁ ତାକର ରନ୍ଧା ଘର ବନା ଚାଲିଛେ। ମା ବତେଇ ଦଉଛନ୍ ଏନ୍ତାରେ କରବ ବୋଲି। ଏଟା ବାପା ପୂଜା କରି କରି ଆସଲେ ଆର୍ ପ୍ରସାଦ ଦଉଛନ୍ ସମକୁ। ମିସ୍ତ୍ରୀ ମାନେ। ମୋର୍ ଦିଦି ଏନ୍ତାରେ ବନାବ ବୋଲିକରି କହୁଥାଏ। ଦେଖୁନ୍, ଏଟା ମୋର୍ ଦିଦି ଘରର୍ ଘର୍ ବନା ଚାଲିଛେ। ଏଟା ତାକର ରନ୍ଧା ଘର୍ ବନା ହେବା। ତାପରେ ଉପର ବନାବେ। ଆପଣମାନେ ମୋର୍ ଭିଡିଓକେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରୁନ୍।